ଜୁହାର, ବବିନା ୟୁଟ୍ୟୁବର ଚ୍ୟାନେଲକେ ସବକେ ସ୍ୱାଗତ। ମୁଇଁ ବବିନା। ଆଜିର ରେସିପିରେ ଆମେ ବନାମା ଆଲୁ ଆଉ ଗ୍ରୀନ୍ ମଟର ତରକାରୀ। ତ ସେଟା ନେଇ ଯାଇଛେ, ଆପଣମାନେ ଦେଖିପାରୁଥିବେ। ଆଲୁ ମଟର ତରକାରୀ ବନାବାର୍ ଲାଗି କାଣା କାଣା ଜିନିଷ୍ ଆମକୁ ଦରକାର ଯେ ଇନଗ୍ରିଡ଼ିଏଣ୍ଟସ୍ ଯେତେ। ମୁଇଁ ଏଇଟା ସିଝାଲା ଆଲୁ ଚୁପା ଛଡ଼େଇ ଦେଇଛେ, ଛଅଟା ନେଇଛେ, ଦେଖିପାରୁଥିବେ ସାନ ସାନଟା। ଅଦା ଲେସୁନ ପେଷ୍ଟ 1 ଚାମଚ, ଗ୍ରୀନ୍ ମଟର ଏଟା ଗୁଟେ ଗିନା ନେଇଛେ, ଏଟା ହେବା କେତେ 150 ଗ୍ରାମ ଖଣ୍ଡେ ହେଇପାରବା ଓଜନ କଲେ। ଟମାଟୋ ଏଇଟା ଗୁଟେ ମିଡ଼ିୟମଟା କାଟି ଦେଇଛେ, ଧନିଆ ପତ୍ର ଟିକେ, ଆଉ ମିର୍ଚା, ସରି, ପିଆଜ ଗୁଟେ ମିଡ଼ିୟମ ସାଇଜର। ଆଉ ଏଇଟା ହେଲା ମସଲା ଯେତେ ଯାହା ବି ଦରକାର ଆମକେ, ଲୁଣ 1 ଚାମଚ, ଜିରା 1 ଚାମଚ, ଏଇଟା ହେଲା ମିଟ୍ ମସଲା ମିଡ଼ିୟମ ସାଇଜର ଚାମଚରେ ହାଫ୍ ଚାମଚ, ଏଇଟା ହେଲା ଜିରା ଧନିଆ ପାଉଡର 1 ଚାମଚ, ଶୁଖା ଲଙ୍କା ମିର୍ଚା ପାଉଡର ଏଇଟା ହେଲା ହାଫ୍ ଚାମଚ ନେଇଛେ, ହଳଦୀ ହାଫ୍ ଚାମଚ, ଆଉ ସୋରଷୋ ତେଲ ଏଣ୍ଡ ପାଣି 1 ଗ୍ଲାସ୍ ନେଇଛେ। ଇହେଦେ ଏଇଟା ଶୀତ ଦିନ ଆଏ ତ ମଟର, ଏଇ ଯେନ୍ ଗ୍ରୀନ୍ ମଟର, ଚୁପା ବାଲା ମଟର ବହୁତଟେ ମିଲୁଛେ ମାର୍କେଟ ଆଡ଼େ ଯିବେ ବେଲେ ଜାଣିପାରୁଥିବେ। ତ ଗ୍ରୀନ୍ ମଟରକେ ଆମେ କେନ୍ତିକରି ତରକାରୀ ବି ବନେଇକରି ଖାଇପାରମା। ହେନ୍ତେ ତ ଆମେ ସେଟାକେ ସବୁ ତରକାରୀ ୟୁଜ୍ କରସୁଁ, ବଟ୍ ସେଟାକେ ଆଲୁ ସାଙ୍ଗେ ମିଶେଇକି ତରକାରୀ ବନାଇକରି ଖାଏମା କେନ୍ତିକରି। ଦେଖୁନ୍, ଗ୍ୟାସ୍ ଏଇଟା ମୁଇଁ ଜଲେଇ ଦେଇଛେ, କଢ଼େଇ ତାତଲାନ, ତେଲ ଦେମା। ତେଲ 4-5 ଚାମଚ, 4 ଚାମଚ ଦେମା ଛୋଟ ଚାମଚରେ। ଆଉ ଏଇଟା ମୁଇଁ ସୋରଷୋ ତେଲ ନେଇଛେ, ଆପଣମାନେ ରିଫାଇନ୍ ତେଲ ବି ନେଇପାରନ୍ ଆପଣଙ୍କର ହିସାବରେ, ବଟ୍ ସୋରଷୋ ତେଲ ଟିକେ ନେଲେ ବେଶୀ ଭଲ୍ ଲାଗ୍ସି ବୋଲି ମୁଇଁ ସବୁବେଳେ ସୋରଷୋ ତେଲଟା ଶୀତ ଦିନେ ୟୁଜ୍ କରାଯାଏସି ଆମ ଘରେ, ତ ମୁଇଁ ହେଥିଲାଗି ଏଟା ହିଁ ୟୁଜ୍ କରୁଛେ। ଆଉ ଗୋଟେ କଥା, ଆପଣମାନଙ୍କ ଘରେ ଯଦି ରିଫାଇନ୍ ତେଲ ଅଛେ ତ ରିଫାଇନ୍ ତେଲ ନେଇପାରବେ, ଆଉ ଏଥିରେ ଯେନ୍ମାନେ ପରଜିବା ଲାଗି ସୋରଷୋ ୟୁଜ୍ କରୁଛନ୍ କରିବେ, ବଟ୍ ମୁଇଁ ଜିରା ୟୁଜ୍ କରୁଛେ। ସୋରଷୋ ବି ୟୁଜ୍ କରି ହେଇହେସି, ଆଉ ଶୁଖା ଲଙ୍କା ବି ପରଜି ପାରନ୍, ବଟ୍ ମୁଇଁ ନାଇଁ ଦେବାର୍କେ, ଯେହେତୁ ଆମ ଘରେ ଛୁଆ ଅଛନ୍ ତ, ଛୁଆ ଅଛେ ତ ସେ ଖାଇ ନାଇଁ ପାରେ, ହେଥିଲାଗି ମୁଇଁ ଶୁଖା ଲଙ୍କା ଏଥିରେ ନାଇଁ ପରଜିବାର୍କେ। ପରଜି ଦେଲେ କାଁ ହେସି କି ସେଟା ଫାଟି ଯାଏସି ଆଉ ମିର୍ଚା ବି ରାଗ କରସି, ତ ହେଥିଲାଗି ମୁଇଁ ଗୁଣ୍ଡ ନେଇ ଯାଉଛେ। ଗୁଣ୍ଡ କମ୍ ନେଲେ କମ୍ ରାଗ କରସି। ତ ଦେଖୁନ୍, ଆମର ଜିରା ଫୁଟିଗଲାନ, ପିଆଜଟା ଭାଜମା ପହେଲା। ପିଆଜଟାକେ ପୁରା ଗୋଲ୍ଡେନ୍ କଲର୍ ତକ୍ ଭାଜବାକେ ପଡ଼ସି। ଯଦି ନାଇଁ ଭାଜବେ ଏଇଟା ପୁରା ଲାଲ ହେବାର୍ ତକ୍ ବେଲେ କାଁ ହେସି କି କେଚ୍ କେଚ୍ କରସି ଆଉ ଭଲ୍ ନାଇଁ ହୁଏ। ତ ଏଟାକେ ଦେଖବେ, ଗୋଲ୍ଡେନ୍ କଲର୍ ତକ୍ ଯେନ୍ତା ଭାଜି ହେବା, ଭାଜବାକେ ପଡ଼ବା ଆମକୁ। ଟିକେ ଗୋଲ୍ଡେନ୍ କଲର୍ ହେଲେ ଯାଇକରି ଆମେ ସେ ଅଦା ଲେସୁନ ପେଷ୍ଟଟା ଦେମା, ଫେର୍ ଭାଜମା। ତ ଏଇଟା ଭାଜଲା ବେଲେ ଗୁଟେ କାମ କରବେ, କାଁ କରବେ କହୁନ୍ ତ, ସେ ଯେନ୍ ହଳଦୀ ହାଫ୍ ଚାମଚ ପକେଇଦେବେ, ଆଉ ଶୁଖା ଲଙ୍କା ଯେନ୍ ପାଉଡର ହାଫ୍ ଚାମଚ ପକେଇଦେବେ ବେଲେ କାଁ ହେସି କହୁନ୍ ତ, ଆମର୍ ତରକାରୀର ରଙ୍ଗଟା ବଢ଼ିଆ ଦିଶସି, ଯେନ୍ତା ଲାଲ କଲର୍‌ର, ଯେନ୍ତା ଭୁଜିରେ ଯେନ୍ତା ନାଇଁ ଦିଶସି, ହେନ୍ତା ଟାଇପ୍‌ର ଦିଶସି। ତ ଇ ରେସିପିର ଟିପ୍ସ ହେଲା, ସବୁବେଲେ ଯାହା ବି ପିଆଜ ଭାଜୁଛନ୍, ପିଆଜ ଭାଜଲା ବେଲେ ଜଷ୍ଟ ଟିକେ ଟିକେ ହଳଦୀ ଗୁଣ୍ଡ ଆଉ ଜଷ୍ଟ ଟିକେ ମିର୍ଚା ଗୁଣ୍ଡ ପକେଇ ଦଉଥିବେ। ତ ଦେଖିବେ, ସେ ତରକାରୀ ହେଇ ଆସିଲା ପରେ କେନ୍ତା ତାର କଲର୍ ଆଇବା ଯେ ଜାନବେ ତାପରେ ଆପଣମାନେ। ଏଟା ଟିକେ ଭାଜମା 1 ମିନିଟ୍ ତକ୍, ଯେନ୍ତା ପୁରା ଆମର ଲାଲ ଲାଲ ଟିକେ ବ୍ରାଉନ୍ କଲର୍ ହେଇଯିବା। ଇ ତରକାରୀ ବନାବାର ବହୁତ ସହଜ ଆଏ, ଛୁଆମାନକେ ବି ଭଲ୍ ଲାଗ୍ସି, ବଡ଼ମାନକେ ବି ଖାଇବାର୍ ଲାଗି ଭଲ୍ ଲାଗ୍ସି। ଆଲୁ ତରକାରୀ ତ ସବୁ ଛୁଆମାନଙ୍କର ଫେଭରେଟ୍ ଥିବା, ଜାନିଥିବେ ହେନ୍ତେ ବି। କିନ୍ତୁ ଆଲୁରେ ଏନ୍ତା ଗ୍ରୀନ୍ ମଟର ପକେଇକିରି ତରକାରୀ ବନାଲେ ତାର ଟେଷ୍ଟ ଆଉ ଗୁଟେ ଦୁଇ ଗୁଣା ହେଇଯାଏସି। ଏନ୍ତା ନର୍ମାଲ୍ ଆଲୁ ବନଉଥି ତ ବନାବେ, ବଟ୍ ସେ ପ୍ରୋସେସ୍ ହିଁ ଆଏ, ସେମ୍ ପ୍ରୋସେସ୍, କିନ୍ତୁ ସେଥି ଟିକେ ଆମେ ଗ୍ରୀନ୍ ମଟରଟା ପକେଇଦେଲେ ତାର ଦେଖିବେ ଗୁଟେ ଅଲଗା ପ୍ରକାର ହେଇଯାଏସି ତରକାରୀଟା। ଏହେଦେକା ଦେଖୁନ୍, ଗୋଲ୍ଡେନ୍ କଲର୍ ହେଇଗଲା, ଅଦା ଲେସୁନ ପେଷ୍ଟଟା ପକେଇଦେମା, ଯେନ୍ ନେଇଥିଲା ଆମେ 1 ଚାମଚ। ଅଦା ଲେସୁନ ପେଷ୍ଟଟାକେ ଟିକେ ଭଲସେ ଭାଜବେ, ନାଇଁ ତ ତାର ଗନ୍ଧି ରହିଯାଏସି। ତ ହେଥିଲାଗି ତେଲରେ ତାହାକେ 1 ମିନିଟ୍ ତକ୍ ଭାଜବାକେ ପଡ଼ବା ଆମକୁ। ଆଉ ସେଟା ଭାଜଲା ବେଲେ ଆମେ କାଁ କର୍ମା, ଯେନ୍ ମୁଇଁ ଇଟା ଆକ୍ଚୁଆଲି ମୋର୍ ଯେତ୍କି ତରକାରୀରେ ମୋର୍ ଯେତ୍କି ଯେତ୍କି ଲାଗ୍ବା, ମୁଇଁ ସେତ୍କି ସେତ୍କି ଆପଣମାନକେ ନେଇ ଯାଇଛେଁ। ଆପଣମାନଙ୍କର ଅତକା ତରକାରୀ ଯଦି ବନାବେ ବେଲେ ଅତକା ପରିମାଣରେ ଇଟା ନେବେ, ମସଲା ହଳଦୀର ପରିମାଣଟା ବଢ଼େଇ ଦେବେ ସବୁବେଲେ। ମୁଇଁ ଇଟା ଚାର୍ ପାଞ୍ଚଟା ଆଲୁର ଲାଗି କରିଛେ ବୋଲି ମୁଇଁ କମ୍ ନେଇଛେ। ଏବେ କାଁ କର୍ମା, ପିଆଜ, ଏଇ ଯେନ୍ ଟମାଟୋ ବି ଦେଇଦେମା ଆଉ ମିଶେଇକିରି ସବୁକେ ଭାଜମା। ଆଉ ଆଜିକାଲି ଟମାଟୋ ତ ଜାଣିଥିବେ ସିଝବାର୍ ବି ନାଇଁ, ଯେତ୍କି ଭାଜଲେ ବି। ହେଥିଲାଗି କାଁ କର୍ମା, ଟିକେ ଢାପି ଦେମା 1 ମିନିଟ୍ ତକ୍। ଢାପି ଦେଲେ ସେଟା ଭଲସେ ସିଝିଯିବା। ତ ଢାପି ଦେଇକିରି ଗ୍ୟାସ୍କେ ଆମେ ସିମ୍ କରିଦେମା। ଦେଖୁନ୍, ମିନିଟେରୁ 1.5 ମିନିଟ୍ ହେଇଗଲା ଆମର୍ ଟାଇମ୍। ଦେଖମା ହେଦେ ଟମାଟୋ ସିଝିଯାଇଛେ କି ନାଇଁ। ଦେଖୁନ୍, ଏନ୍ତା ଢାପି ଦେଲେ କଲର୍ କେନ୍ତା ଆସିଗଲାନ, ଦେଖିପାରୁଥିବେ ଏବେକା। ଏହେଦେ ଆମେ କାଁ କର୍ମା, ଟମାଟୋ ଯେତେ ବିଲେଇ ଦେମା ଏନ୍ତିକିରି ଅନକାରେ ଆମର୍। ଢାପି ଦେଲେ ଆପେ ହିଁ ସିଝି ଯାଏସି। ହେଥିଲାଗି ସବୁବେଳେ ସିମ୍ କରିକି ଟିକେ 2 ମିନିଟ୍ ବାଗି ଢାପି ଦଉଥିବେ, ଯେନ୍ ବି ମସଲା କଷୁଛନ୍। ତାରପରେ ଢାପି ଦେଲା ଉତାରୁ କାଁ କରବେ, ତାକେ ଭଲସେ ତାମାନେ କରେଇରୁ ଛାଡ଼ବାର ତକ୍ କଷବେ ମସଲାଟା। ଯେନ୍ତା କି ଆମର୍ ମସଲା ବି କଢ଼େଇରୁ ପୁରା ଛାଡ଼ି ପଡ଼ବା। ଏବେ ଦେଖୁଥିବେ କେନ୍ତା ବଢ଼ିଆ ଛାଡ଼ି ଆସଲାନ। ବସ୍, ଏଟା କଢ଼େଇରୁ ଟିକେ ଛାଡ଼ି ପଡ଼ଲେ ଇହାଦେ ଆମେ ମଟର ଚନାଟା ପକେଇଦେମା, ସେଟା ବି ଏଥିରେ ଟିକେ କଷି ହେଇଯିବା, ଯେନ୍ ଛଡ଼େଇକି ରଖିଥିଲା। ମଟର ଚନା ତ ସିଝବାକେ ବେଶୀ ଟାଇମ୍ ନାଇଁ ଲାଗେ, ଏଟାକେ ଢାପି ଦେଲେ ହିଁ ଫୁଟିଗଲେ ସିଝିଯିବା, ଯେହେତୁ ଏଟା କଞ୍ଚା ମଟର ଚନା ଏ। ଦେଖୁନ୍, ଏଇଟା ବଢ଼ିଆ ସେ କଷି ହେଇଗଲାନ, କଢ଼େଇରେ ଛାଡ଼ିଗଲାନ। ଏବେ କାଁ କର୍ମା, ଆଲୁ ଯେନ୍ ସିଝାଲାଟା କେନ୍ତା ଟିକେ ଖଣ ଖଣ କରିକି ପକେଇଦେବେ, ଚିଟକି ଦେଇକିରି, ତ ଆମର୍ ଝୋଲଟା ବଢ଼ିଆ ହେସି। ଆଉ ମୁଇଁ ଯେନ୍ ପାଣି ନେଇଥିଲି, ପାଣି ଦେଖିପାରୁଥିବେ ଗ୍ଲାସ୍ରେ, ସବୁ ପାଣି ଯେତେ ଦେଇଦେମି, ଯେହେତୁ ମଟର ଚନା ଟିକେ ସିଝବା ନା, ତ ଏଇ ସବୁ ପାଣି ଦେଇ ଦେଇକିରି ଏଇଟା ଫୁଟବାକେ ଟିକେ ଟାଇମ୍ ଲାଗ୍ବା, 4-5 ମିନିଟ୍ ଫୁଟେଇ ଦେମା, ଯେନ୍ତା ମଟର ଚନା ସିଝିଯିବା ଆମର୍। ଏବେ କାଁ କର୍ମା, ଢାପି ଦେମା, ଯେନ୍ତା କି ଗ୍ରୀନ୍ ମଟର ସିଝିଯିବା ଆଉ ମସଲାର ବି ଗନ୍ଧି ପଲେଇ ଯିବା। ତ ଟିକେ ଢାପି ଦେମା, ଯେହେତୁ ଆମର୍ ମଟରଟା ସିଝବାର୍ ଲାଗି ଟିକେ ଟାଇମ୍ ଲାଗ୍ବା ନା। ତ ଢାପି ଦେଇକିରି ଗୁଟେ କାମ କର୍ମା, ଆମେ ଫେର୍ ସିମ୍ କରିଦେମା ଆଉ 4 ମିନିଟ୍ ଲାଗି ଢାପି ଦେମା। ଦେଖିପାରୁଥିବେ, ମଟର ଚନା ତ ସିଝବାକେ ଟାଇମ୍ ହିଁ ନାଇଁ ଲାଗେ। ଆଉ ଯେନ୍ ମାନେ ଯଦି ଆଗରୁ ଯଦି ତାମାନେ ସିଝେଇକି ରଖିଦେଇଥିବେ, ତ ପୁରା 2 ମିନିଟ୍ରେ ହିଁ ବନ୍ଦ କରିଦେବେ। ଦେଖୁନ୍, 4 ମିନିଟ୍ ହେଇଗଲାନ ଆଉ ପୁରା ବଢ଼ିଆ ସେ ଫୁଟୁଛେ। ଏବେକା ଆମେ ଢାପି ଦେଇଥିଲା ଯେନ୍ କଭରଟା କାଢ଼ିଦେମା। ଦେଖିପାରୁଥିବେ, କାଢ଼ିଦେଲେ କାଁ ହେବା, ସେଟା ସିଝି ତ ଗଲାନ, ଖାଲି ଝୋଲ ଟିକେ ଶୁଖେଇଦେମା। 2 ମିନିଟ୍ ତକ୍ ଫୁଟେଇଦେମା ବେଲେ ପୁରା ଶୁଖିଯିବା। ଆଉ ଏଇଟା ହେନ୍ତେ ବି ଆମେ ରୁଟିରେ ଖାବାର୍ ଲାଗି କରୁଛେଁ, ତ ଟିକେ କରି ଝୋଲ ରଖ୍ମି ମୁଇଁ। ଆଉ ଆପଣମାନେ ଯଦି ଭାତରେ ଖାବାର୍ ଲାଗି ଯଦି ବନାବେ, ତ ପୁରା ଶୁଖା ବି କରିଦେଇ ପାରବେ, ତାମାନେ ନକଝୋଲିଆ ରଖିପାରବେ କି ନାଇଁ, ତ ଯେ ଚାହିଁବେ ଆପଣଙ୍କର ପସନ୍ଦରେ ଶୁଖା ବି କରିଦେଇ ପାରବେ। ତ ମୁଇଁ କାଁ କର୍ମା, ଏଦେ ଆଉ 2 ମିନିଟ୍ ତକ୍ ବସ୍ ଫୁଟାମା, ଯେନ୍ତା କି ତାର୍ ଝୋଲ ପାନିଟା ପୁରା ମରିଯିବା ଆଉ ନକଝୋଲିଆ ରହବା ଆମର୍ ତରକାରୀଟା। ତାପରେ ଏଇଟା ଦେଖୁନ୍, ମୁଇଁ ରଖିଛେଁ ଧନିଆ ପତ୍ର କାଟିକିରି, ଏଇଟା ପକେଇଦେମା ଲାଷ୍ଟରେ। ଧନିଆ ପତ୍ରଟା ଲାଷ୍ଟରେ ପକାଲେ କାଁ ହେସି କି ସୁନ୍ଦର ଲାଗ୍ସି ଆଉ ତାର ବାସ୍ନାରେ ସବୁ ତରକାରୀର ପୁରା କେନ୍ତା ଗୋଟେ ମସ୍ତ ଲାଗ୍ସି, ମସ୍ତ ଫ୍ଲେଭର ଆସିଯାଏସି। ତ ହେଥିଲାଗି ଧନିଆ ପତ୍ର ହେଲା କି କଢ଼ି ପତ୍ତା ହେଲା, ସେଟା ମତେ ବହୁତ ଭଲ୍ ଲାଗ୍ସି ନିହାତି ତରକାରୀ ବନାଲେ ୟୁଜ୍ କଲେ। ଆଉ ଗୋଟେ କଥା, ସବୁବେଲେ ଭିଡ଼ିଓଟା ମୁଲୁ ଶେଷ ତକ୍ ଦେଖୁଥିବେ, ଫେର୍ ଥରେ ମୁଇଁ କହୁଛେଁ, ଆଉ ସବୁ ଭିଡ଼ିଓରେ ବି ମୁଇଁ କହେସି ହେଟା, କେତେବେଲେ ବି ମଝି କିଛି ପ୍ରୋସେସ୍ ଇନୁ ଟିକେ ସେନୁ ଟିକେ ଦେଖିକିରି ସ୍କିପ୍ ନାଇଁ କରୁଥିବେ। ଷ୍ଟାର୍ଟିଂ ଟୁ ଏଣ୍ଡ ଦେଖିଲେ କାଁ ହେବା କି ଯେନ୍ ବି ଆଇଟମ୍ ବନା ହଉଥିବା, ଯେନ୍ ବି ରେସିପିଟା ଥିବା, ସେଟା ଆପଣମାନେ ମୁଲୁ ଶେଷ ତକ୍ ଜାନିପାରବେ ଆଉ ହେନ୍ତି ଏକା ବନେଇ ପାରବେ। ହେଥିଲାଗି ରିକ୍ୱେଷ୍ଟ ହେ, ମୁଲୁ ଶେଷ ତକ୍ ଦେଖୁନ୍। ଆଉ ଆପଣଙ୍କର ଯେନ୍ ମତାମତ ଅଛି, କେନ୍ଥିରେ କାଣା ଭୁଲ ବି ହେଇଥିବା ମୋର୍ ତରକାରୀ ବନାବାରେ କି କେନ୍ଥିରେ, ତ ସେଟା ବି କମେଣ୍ଟ କରିପାରବେ। ଏନ୍ତା ନାଇଁ ସେ ଯେ ଭଲ୍ ଭଲ୍ କମେଣ୍ଟ ହିଁ କରୁନ୍ ବୋଲି। ସବୁ ସଜେସନ୍ ମାନେ ହେଲା କି ନେକ୍ସଟ ଆଗକେ କେନ୍ ଭିଡ଼ିଓ ବନାମି, କେନ୍ ସବଜି ଆପଣମାନକେ ବନାବାର ଅଛେ, କେନ୍ ଆଇଟମ୍ ନାଇଁ ଜାନି, ସେଟା ବି କମେଣ୍ଟ କରୁନ୍। ତ ମୁଇଁ ସେ କମେଣ୍ଟ ମାନକେ ପଢ଼୍ସି ଆଉ ସେଟା ଦେଖିଲେ ମୁଇଁ ଫେର୍ ନେକ୍ସଟ ଟାଇମ୍ରେ ସେନ୍ତି ଏକା ବନାମି। ବସ୍, ଆର୍ ମିନିଟେ ହିଁ ଫୁଟିଯିବା, ତାପରେ ଆମର ତରକାରୀ ରେଡି ହେଇଗଲାନ। ଲୁକ୍ସରୁ ତ ଆଉ ବାସ୍ନା ବହୁତ ବଢ଼ିଆ ଆସୁଛେ। ଆପଣମାନେ ତ ଭିଡ଼ିଓରେ ଜାନି ନି ପାରନ୍ ଯେ ବାସ୍ନା କେନ୍ତା ଆସୁଛେ, ବଟ୍ ମୁଇଁ ରାନ୍ଧୁଛେ ନା, ବନଉଛେ, ତ ମତେ ବାସ୍ନା ବଢ଼ିଆ ଆସି ବସଲାନ। ତ ଦେଖବେ, ସବୁବେଲେ ଏନ୍ତା ମସଲା କଷଲା ବେଲକେ କଢ଼େଇରୁ ଛାଡ଼ି ଯିବାର କଥା। ଏଟା ହେଲା ତରକାରୀ ବନାବାର ମେନ୍ ଟିପ୍ସ ହେ, ସବୁବେଲେ ମୁଇଁ କହୁଛେ। ଆଉ ତେଲ୍ ଅତକା ନି ଦେବେ, ଯେହେତୁ ଆଜିକାଲି ଏ ଯେନ୍ ଆମର ଡେ ଟୁ ଡେ ଲାଇଫ୍ରେ ଡକ୍ଟର ମାନେ ବି ଆଉ ସମକର ବି ଶରୀର ପ୍ରୋବ୍ଲେମ୍ ରହୁଛେ, ତ ତେଲ୍ ମସଲା କମ୍ ଖାଇବା ଲାଗି କହୁଛନ୍। ତ ସେଥିର୍ଲାଗି ମୁଇଁ ଯେନ୍ ବି ରେସିପି ବନାସି, ଦେଖବେ ପ୍ରାୟତଃ କମ୍ ତେଲ୍ ମସଲା ୟୁଜ୍ କରସି। ବଟ୍ ଏନ୍ତା ଗୁଟେ ଗୁଟେ ଆଇଟମ୍ ଥିସି କି ଯେନ୍ଥିରେ ମଜବୁରୀରେ ଆମକୁ ଅତକା ତେଲ୍ ଦେବାକେ ପଡ଼ସି, ନାଇଁ ଦେଲେ ସେଟା ଭଲ୍ ନାଇଁ ହିକା ହୁଏ। ଯେନ୍ତା ହେଲା ଆମର ମାଛ, ମଟନ୍, ଚିକେନ୍ ଏଇ ସବୁ ବନାଲା ବେଲେ ଯଦି ତେଲ୍ରେ ଆମେ କଞ୍ଜୁସି କର୍ମା ତ ସେଟା ଭଲ୍ ନାଇଁ ହୁଏ, ଆଉ ଭଲ୍ ବି ନାଇଁ ଲାଗେ। ତ ସେତେବେଲେ ଆମେ ଆଉ କାଣା କରିପାର୍ମା? ଯେନ୍ତା ବି ହେଲେ ତେଲ୍ ୟୁଜ୍ କର୍ମା ଟିକେ ଅତକା, ସେଥିର୍ଲାଗି ମୁଇଁ କରି ପକାସି। ଆଉ ଗୁଟେ କଥା, ଯେନ୍ ଯେନ୍ ଆଇଟମ୍ କମ୍ ତେଲ୍ ଦେଇକରି ବି ବନେଇ ପାରମା। ତ ଆମେ କାଏଁଥିଲାଗି ସେଥି ଅଧିକା ତେଲ୍ ଦେଇଯିମା? ତ ସେଇଟା ମୁଇଁ କହୁଛେଁ ଆପଣମାନକେ କି ଯେନ୍ ଆଇଟମ୍ ମାନେ ଆମର କମ୍ ତେଲ୍ରେ ବି ବନେଇ ହଉଛେ, ତ ସେଟା ମାନେ ହିଁ ବନଉନ୍। ଆଉ ହେଇଗଲାନ ଟାଇମ୍, ଦେଖୁନ୍, 1 ମିନିଟ୍ ହେଇଗଲା। ଆଉ ଏତ୍କି ହିଁ ଝୋଲ୍ ରହବା। ଏଇଟା ଯେନ୍ତା ଥଣ୍ଡା ହେଇଯିବା ନାଇଁ କେଁ, ଦେଖବେ ଇ ଝୋଲ୍ ବି ଶୁଖି ଯାଏସି। ତ ଏତ୍କି ମୁଇଁ ଝୋଲ୍ ରଖମି, ଯେହେତୁ ରୁଟିରେ ଆମର ଖାଇବାର ଅଛି। ଏବେ ଆମେ ଗ୍ୟାସ୍ ବନ୍ଦ କରିଦେମା, ତାର ଉପରେ ଧନିଆ ପତର ପକେଇଦେମା। ଆଉ ଆମର ଆଲୁ ମଟର ଚନା ତରକାରୀ ରେସିପି ହେଇଗଲା। ଦେଖବାର୍ ଲାଗି କେନ୍ତା ଦିଶଛେ ଦେଖୁନ୍, ଆପଣଙ୍କୁ ମୁଁ ପାସୁ ଦେଖେଇ ଦଉଛେଁ ଲୁକ୍ସ କେନ୍ତା ଦିଶଛେ ଯେ। ଯଦି ଭଲ୍ ଲାଗୁଛେ ଇ ତରକାରୀ ବନାବାର ଭିଡ଼ିଓଟା, ମାନେ ଆପଣମାନକେ ଇ ଯେନ୍ ଆଇଟମ୍ ମୁଇଁ ବନାଲି, ଇ ତରକାରୀ ଭିଡ଼ିଓ ଭଲ୍ ଲାଗୁଛେ ତ ନିଶ୍ଚୟ କମେଣ୍ଟ କରବେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରୁଥିବେ। ଜୁହାର, ଜୟ ମା ସମଲେଇ।